ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ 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 ଭଲସେ ଥିବେ। ଆଉ ଆଜି ମୁଇଁ କାଁ ହେଲା ଏତେ ଖୁସ୍ ଅଛେଁ ବୋଲେ ଭାବୁଥିବେ। ଆଜି ମୋର୍ ଜନ୍ମଦିନ, ଆଉ ଆଜି ହଉଛେ 28 ଜୁନ୍। ଆଉ ଆଜି ମତେ କେତେ ବରଷ ହେଲା ଯେ ମତେ କମେଣ୍ଟ କରୁନ୍ ଆପଣମାନେ, ମୁଇଁ କହେମି ନେକ୍ସଟ ଭିଡ଼ିଓରେ। ଆଉ ଏବେ ଏଇଟା ପୂଜା ପୂଜି ସବୁ ସାରଲି। ଆଉ ଆଜି ତ ସଣ୍ଡେ ଅଛେ ବେଲେ ଛୁଆମାନେ ଶୁଇଛନ୍ ତାଲି। ଏବେ ଏଇଟା 9:30 ବାଜିଲାନ। ଆଉ ନିକେ ସେ 11 ବଜେ ଉଠିବେ। ତାର୍ ବାପା ନିକେ ସକାଲୁ, ମାମୁନ୍ କାଲି ଅର୍ଡ଼ର ଦେଇଥିଲା, ସକାଲୁ ସକାଲୁ ଦହିବରା ଆନିକରି ରଖି ସାରିଲେନ। ହେ ଫୁଲ୍ ଫୁଲା ଆନଲା ବେଲକେ ଏକା ନିକେ ଦହିବରା ଆନି ଦେଇଛନ୍। ସେ ମହାରାଣୀ କେତେବେଲେ ଉଠିବେ ଯେ କେ ଜାନେ। ଆଉ କାଲି ନିକେ ପୁରା ପଡ଼ିଗଲା ହେଟା, ପଡ଼ିଗଲା। ଉତ୍ପାତ ତ ଜାନିଛନ୍ ଯେନ୍ତା ହଉଛି ଯେ, କେନ୍ତା କରି ଭାଗ୍ୟ ଭଲ୍, ଭଗବାନର ବହୁତ ବଡ଼ ଆଶୀର୍ବାଦ ଯେ ନିକେ କିଛି ନି ହେଲା ଯେନ୍ତା, ନି ହେଲେ ନିକେ କାଣା ହେଇଥିତା ଯେ କେ ଜାନେ। ଏବେ ଦେଖୁଛନ୍ କି ତନୁଜାର ଝିଅ କ୍ରିଷ୍ଣା ଯେନ୍ କେନ୍ତା ହାତ୍ ଭାଙ୍ଗିଛେ। ବେଲେ ସେଟା ଏକା ମତେ ଡର୍ ଲାଗ୍ସି ପୁରା। ଏତେ ଉପରୁ ପଡ଼ଲା ଯେ ନିକେ କିଛି ନି ହେଇ, ମୁଡ୍ ଟିକେ ଖଣ୍ଡିଆ ହେଇଛେ, ମୁଡ୍ ପୁରା ଫୁଲି ଯାଇଛେ ହେଟା। ଆଉ ଏବେ ଏଇଟା ପୂଜା ପୂଜି ସବୁ ସାରଲି, ଆର୍ କାଣା, ମୁଡ୍ ଟିକେ ଆଜି ଛଡ଼େଇଛେ। ଆଉ ପରଦିନ ଫେର୍ ମଙ୍ଗଳବାର ଅଛେ। ଆଉ ଆଜି କାଣା କାଣା ସ୍ପେଶାଲ୍? କିଛି ହେନ୍ତା କିଛି ବି ସ୍ପେଶାଲ୍ ନିନ। ବାର୍ଥଡେ ତ ସବୁ ବର୍ଷ ଆସୁଛେ, ଏନିଭର୍ସରୀ ତ ଆମେ ସ୍ପେଶାଲ୍ ନିନ, ବାର୍ଥଡେ କିଏ ପଚରାଉଛି? ବେଲେ କି ଆଜ୍ ସଣ୍ଡେ ଅଛେ, ସଣ୍ଡେ ତ ଖାନା ପିନା କରିକିରି ବାର୍ଥଡେ ଖତମ୍, ଆଉ କାଣା। ତ ଚାଲୁନ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଆଉ କପଡ଼ା ଲତା ଟିକେ ନି କାଚବାର୍ ତାଲି ଯାଉଛେଁ ସୁଖାମି, ଆଉ କାମ୍ ଧାମ୍ ଟିକେ ସାରସିନ୍, 9:30 ବାଜିଗଲାନ। ତ ଚାଲୁନ୍। ଆଜିର ରନ୍ଧା ବଢ଼ା ଦେଖୁନ୍ କାଣା କାଣା ହେଇଛେ ଯେ। ଆଉ ଏଇଟା ନିକେ କୁନ୍ଦ୍ରୁ ଭଜା, ଆଉ କୁନ୍ଦ୍ରୁ ଭଜା, କୁନ୍ଦ୍ରୁ ବହୁତଟେ ଥିଲା। ଆଉ ଏଇଟା ହଉଛେ ରାସ୍‌କଡ଼ା ଶାଗ୍, ବଡ଼ି ଦେଇକରି। ଆଉ ଏଇଟା ହଉଛେ ପୁଟଲ୍ ଆଉ କଙ୍କଡ଼ୋର ଚିପ୍ସ। ଆଉ ଏଇଟା ହଉଛେ ଭଜା ବଡ଼ି ଅଛେ, ଆଉ ତଲେ ହେଟା ଡାଲି ଅଛେ କମ୍ପଲସରି ଯେନ୍ଟା। ଏଇଟା ହେବା ରାଇତା ହେବା, ତ ଦହି ପଛେ ଦିଆ ହେବା, ଖଟା ହେଇଯାଏସି। ସେଥିର୍ ଲାଗି ଏଇଟା କାଙ୍କେର୍, ଗାଜର୍, ଧନିଆ ପତର୍ ସବୁ ନିକେ କୁରି କୁରା କରି ରଖା ହେଇଛେ। ତାପରେ ଆଉ ଗୁଟେ ଜିନିଷ୍ ଚାଲୁନ୍ ଦେଖଉଛେ ଆପଣମାନଙ୍କୁ। ଆଉ ଏଇଟା ନିକେ ମାଛ ବେଲେ ହେଦିନେ ହେଟା ଯେନ୍ ଦିନେ ମାଛ୍ ଅନା ହେଇଥିଲା, ହେତେଟେ ମାଛ୍ ଆନିଥିଲେ ଯେ ନିକେ ନି ସରିଥାଇ। ବେଲେ ଏଇଟା ବାପାର୍ ଲାଗି ଏକା ଇ ପାଞ୍ଚ ପିସ୍ ମାଛ୍ ଥିଲା ବେଲେ ଦୁଇ ସକାଲୁ ରାତି କରିକିରି ଖାଏବେ। ବେଲେ ଆମର୍ ଲାଗି ଫେର୍ ମଟନ୍ ଅନା ହେଇଛେ, ତ ମୁଇଁ ଏଇଟା ସାରିଲା ପରେ ଫେର୍ ଉପରେ ଯିମି, ମଟନ୍ ରାନ୍ଧମି। ତ ଦେଖୁନ୍, ଇଟା ଉପରକେ ଆସ୍ଲା ପରେ ଇଟା ମୁଇଁ କଷୁଛେଁ ମଟନ୍। ଆଉ ତଲେ ରନ୍ଧା ବଢ଼ା ସବୁ ସରଲାନ, ଆଉ ଦହି ବୁନ୍ଦି ଟିକେ ହେଟା ମୁଇଁ ବନେଇଛେଁ ହେଟା। ଆଉ ନିକେ ଇଟା ନାନୀ ଗୁଟେକେ ପଠାବାର୍ ଅଛେ, ସେଥିର୍ ଲାଗି। ବେଲେ ଆଜି ନିକେ ଛୋଟ୍ ଛୋଟ୍ ପିସ୍ ମାଂସ ବଢ଼ିଆଟା ପୁରାପୁରି ଆନିଥିଲେ। ଆଉ ଦେଖୁନ୍, ମଟନ୍ ପୁରା ରେଡି। ଆଉ ମୁଇଁ ଆଜି ବେଶୀ ଝୋଲ୍ ନି କରି, ପୁରାପୁରି ଶୁଖା ବନେଇ ଦେଇଛେଁ। ଟିକେ ଟିକେ ଝୋଲ୍ ହେଇଛେ, ଆର୍ ଆଲୁ ବି ହେଟା ଦୁଇ ତିନିଟା ପକେଇଛେଁ, ଲେସୁନ୍ ବି ପକେଇଛେଁ, ଆଉ ମସ୍ତ ଟେଷ୍ଟି ଲାଗୁଥିଲା। ଆଉ ଭିଡ଼ିଓ ତ ଆପଣମାନେ ଯେତେବେଲେ ଦେଖିବେ, ମୁଇଁ ଖାଇ ସାରିଥିବିନ। ଆଉ ମସ୍ତ ଟେଷ୍ଟି, ଆଉ କେନ୍ତା ଦିଶୁଛେ ଯେ କହେବେ ଆପଣମାନେ। ବଢ଼ିଆ ଲାଗୁଥିଲା। ଇହାଦେ ଆଉ ଶ୍ରାବଣ ମାସ୍ ବି ଆସୁଛେ, ଆଉ ଇହାଦେ ନିକେ ଇଟା ଦେବସ୍ନାନ ପୂର୍ଣ୍ଣିମା ହେବା, ରଥଯାତ୍ରା ହେବା, ଇହାଦେ ନନଭେଜ୍ ପୁରାପୁରି ବନ୍ଦ ହେଇଯିବା ତାପରେ। ଆଉ ଇଟା ଦେଖୁନ୍ ଦହି ବୁନ୍ଦି ଇଟା କରିଥିଲି, ହେଟା ଏଥିରେ ମାଂସ ଭରମି ଆଉ ଏଥିରେ ଦହି ବୁନ୍ଦି ଭରି ସାଇଲିନ। ଆଉ ଇଟା ଆମର୍ ଖାଇବାର୍ ଲାଗି। ଆଉ ତଲେ ରାଇତା ବି ବନା ହେଇଛେ, ବେଲେ ହେଟା ଆମେ ମିକ୍ସ କରିଦେମୁ, ନିହେଲେ ଅଲଗା ଅଲଗା କରିକି ଖାଏମୁ। ତ ରନ୍ଧା ଘର ଅବସ୍ଥା ଦେଖି ପାରୁଥିବେ କେନ୍ତା ହେଇଛି ଯେ। ଆଉ ଏଇଟା ଆମେ ଦେଖୁନ୍ ଖାଉଛୁଁ। ଆଉ ଆଜି ମଟନ୍ ବହୁତ ଟେଷ୍ଟି ହେଇଥିଲା। ଆଉ ନାନୀ, ଇଶା, ମୁଇଁ ଆର୍ ମାମୁନ୍ କରି ଖାଉଛୁଁ। ଏମାନେ ନି ଆସବାର୍ ତାଲି, ଆଉ ଦାଦା ତାକର୍ ଅଫିସରେ ସେନେ ଖାଏବେ। ବେଲେ ଦେଖୁନ୍, ଏଇଟା ଆଜି ପୁରାପୁରି ମସ୍ତ ଖାନା। ତ ଏଇଟା ଆମେ ଭାତ୍, ଦହି ବୁନ୍ଦି ଆଉ ମାଂସ ଆନିଛେଁ। ଆଉ ବେଶୀ କିଛି ଖାଇବାର୍ ଲାଗି ଭଲ୍ ନି ଲାଗେ। ବାକି ତୁନ୍ ଶାଗ୍ ନିକେ ହେଟା ସବୁ ଅସ୍କର୍ ଲାଗ୍ସି। ବେଲେ ଦେଖୁନ୍, ଆଲୁ ଗୁଟେ ଆଉ ମଟନ୍ ଆଉ ଝୋଲ୍ ଟିକେ ଟିକେ, ମସ୍ତ ଲାଗୁଥିଲା। ଆଉ ଇଶା ବି ଆଜି ଭଲ୍ ଲାଗୁଥିଲା ବେଲେ, ବାକି ଯାହା ଖାନା ଖାଏସି ଯେ ନି କହୁନ, ପୁରାପୁରି ପୁରା ଦେଖଲେ ପୁରା ବିରକ୍ତ ହେଇଯିବେ। ମାମୁନ୍ ବଢ଼ିଆ ପୁରା। ତାପରେ ଆମେ ଖାନା ପିନା କରି ସାଇଲୁଁ। ତାପରେ ନିକେ ତାଙ୍କର୍ ଲାଗି ଇଟା ବାଢ଼ି ବୁଢ଼ା କରି ଇଟା ରଖିଦେଇଛେଁ। ଏତ୍କିଟେ ମାଂସ ଖାଏବେ ବୋଲଛନ୍ କେ, ନାଇଁ ଖାନ୍ ଏତ୍କିଟେ, ଇଟା କମ୍ ଖାଏବେ, ଆଉ ଅଧା ରଖିଦେଇଥିମି ଯେ ନିକେ ରାତିରେ ଦାଦା ଖାଏସନ୍ ପଖାଲ୍ ସାଙ୍ଗେ ମାଂସ। ବେଲେ ମାମୁନ୍ ଆଉ ଦାଦା କରି ଖାଏବେ, ଇଟା ଅଧା ଏମାନେ ଖାଏବେ, ଆଉ ଅଧା ମାଂସ ଅଗରିଛେ ତାଲି ଟିଫିନରେ ଭରିଛେଁ, ଆଉ ଏଥିରୁ ଅଧା ରଖିଦେମି। ବେଲେ ତାଙ୍କର୍ ଲାଗି ଇଟା ବଢ଼ା ବୁଢ଼ି କରିଦେଲିନ। ଆଜି ନିକେ ମିଶୋରୁ ବହୁତଟେ ପାର୍ସଲ୍ ଆସିଛେ, ତିନ୍ ଚାରଟା ଆସିଛେ। ଆଉ ଆପଣମାନେ ଇନଷ୍ଟାଗ୍ରାମରେ ମତେ ଫଲୋ କରୁନ୍, ଲିଙ୍କ୍ ମିଲି। ମିଲିଯିବା। ଇଟା ବିଶ୍ୱାସ ନି କରବେ, ମାତ୍ର 100 ଟଙ୍କା, 250 ଭିତରେ ଇଟା ପଡ଼ିଛେ ଦୁଇଟା। ପୁରା ସଫ୍ଟ କପଡ଼ା, ଆମର ଯେନ୍ ଗେଞ୍ଜି କପଡ଼ା ମାନେ ଛୁଆମାନକୁ ପିନ୍ଧାସୁଁ କି ନି, ଇଟା ମାମୁନ୍‌ର ଲାଗି ମୁଇଁ ମଗେଇଛେଁ ଦୁଇଟା। ଆଉ ଇଟା ଦେଖୁନ୍, 5, 6 ଇୟର୍ ଅଛେ, ଟିକେ ଡେଙ୍ଗା ଅଛେ ମାମୁନ୍ ବୋଲିକି ମୁଇଁ ଟିକେ ବେଶୀ ତାହାକେ, ଆକ୍ଚୁଆଲି ନି କେନେ 5 ବରଷ ହେବା କାର୍ତ୍ତିକ ମାସେ, ବାକି ମୁଇଁ ଇଟା 5ରୁ 6 ବରଷ ମଗେଇଛେଁ। ଆଉ ଇଟା ଦୁଇଟା ଅଛେ, ଦୁଇଟା କମ୍ବୋ ଅଛେ ଇଟା ଦୁଇଟାକେ। ଏତେ ଶସ୍ତା ଆଉ ଏତେ ଭଲ୍ କପଡ଼ା, ମୁଇଁ ସେଥିର୍ ଲାଗି କହୁଛେଁ। ଆଉ ଗୁଟେ ଇଟା ଦୀପଟେ ମୁଇଁ ଅର୍ଡ଼ର କରିଛେଁ, ଦେଖୁନ୍। ଦୀପଟେ ଅର୍ଡ଼ର କରିଛେଁ, ଆଉ ଇଟା ଅଖଣ୍ଡ ଦୀପ ଯେନ୍ଟା ଜଲାସନ୍, ଆଉ ଇଟା ବହୁତ ସୁନ୍ଦର, ବହୁତ ବେଲେ ବହୁତ ସୁନ୍ଦର ଲୋଟସ୍‌ରେ ଆଇଛେ। ଆଉ ଇଟା କାଗଜରେ ନିସି, ବହୁତ ବଢ଼ିଆ ଲାଗୁଛେ। ଆଉ ତଲେ ଦେଖୁନ୍, ଇଟା ବି ଅଛେ, ପିତଲ ଅଛେ, ମଝିରେ ଖାଲି ଡିଜାଇନ ଦିଆ ହେଇଛେ। ଇଟା ଯେତେବେଲେ ଆମେ ପୂଜା କଲା ବେଲେ ଯେନ୍ ଜଲା ହେବା, କାଣା ସୁନ୍ଦର ନି ଦିଶବା। ଇଟା ଗୁଟେ ହେଲା। ଇଟା ତ ଦୁଇଟା ହେଇଗଲା, ଆଉ ଗୁଟେ କାଣା? ଆଉ ଗୁଟେ ଶାଢ଼ୀ ଗୁଟେ। ଇଟା ଶାଢ଼ୀ ଗୁଟେ ବି ଇଟା ଆସିଥିଲା, ଇଟା ଭିଡ଼ିଓ ବନାଲି ନ ଇଟା। ବେଲେ ଇ ଶାଢ଼ୀ ଇଟା ମାତ୍ର 320 ଟଙ୍କା। ଦେଖୁନ୍, କିଏ କହିପାରବା 320 ବୋଲିକିରି? କଲର୍ କମ୍ବିନେସନ୍ ଦେଖୁନ୍, କେତେ ଭଲ୍ ଲାଗୁଛେ ଇଟା। ପୁରାପୁରି ଡେଲି ୟୁଜ୍‌ର ଲାଗି ନିକେ ବେଷ୍ଟ ଟୁ ବେଷ୍ଟ। ଆମେ କରିଶ୍ମା ଶାଢ଼ୀ ମାନେ କାଁ କରି ଆର୍ କଟନ୍ ଶାଢ଼ୀ ଘିନି କରି ହଜାର ହଜାର ଟଙ୍କାର ଖର୍ଚ୍ଚା କର୍ମା? ଏଟାର ବ୍ଲାଉଜ୍ ପିସ୍ ଦେଖୁନ୍, ଏଟା ବ୍ଲାଉଜ୍ ପିସ୍ ବି ଅଛେ ଏଇଟା, ଆଉ ଏଇଟା ତାର ଆଁଚଲଟା। ଆଉ ଗୁଟେ ଶାଢ଼ୀ ବି ଆସିଛେ ଯେ ମୁଇଁ ପଛେ ଦେଖାମି, ଶାଢ଼ୀରେ ବେଡସିଟ୍ ନି ଫାଡ଼ବାର୍ ତାଲି ସେଟା। ତ ଏଇ ଶାଢ଼ୀ ମତେ ବହୁତ ଭଲ୍ ଲାଗଲା, ତାର କଲର୍। ମୋର ତ ମେରୁନ୍‌ରେ, ତାପରେ ରାନୀ ବ୍ଲୁ ଫେଭରାଇଟ୍ ହେ। ହେଲେ ଏଇ କଲର୍ ଲାଗି ହିଁ ମୁଇଁ ମଗାଲି ଶାଢ଼ୀ। ତାର ୟେଲୋ କଲର୍, ସ୍କାଏ କଲର୍, ସବୁ କଲର୍ ପାଇଯିବେ, ସାତ ଆଠଟା କଲର୍ ପାଇଯିବେ। ବାକି ରେଡ୍‌ଟା ମତେ ବେଶୀ ଭଲ୍ ଲାଗଲା ଏଇଟା। ବଢ଼ିଆ ଅଛେ ଏଇଟା। ହଁ, 300, 350ରେ ନିକେ ବ୍ଲାଉଜଟେ ସିଲେଇ ଦେଲା ବେଲେ ବର୍ଷେ ତ କିଛି ଟେନସନ୍ ହିଁ ନିନ। ଆର୍ ଗୁଟେ ଜିନିଷଟେ ମଗେଇଥିଲି, ଦେଖଉଛେଁ ରହ। ଏଇଟା ମ୍ୟାଟ୍, ଏଇଟା ମ୍ୟାଟ୍ ମଗେଇଥିଲି, ବହୁତ ବଢ଼ିଆ କ୍ୱାଲିଟି ଅଛେ ଏଇଟା। ଟେବୁଲ୍ ଉପରେ, ଡାଇନିଂ ଟେବୁଲ୍ ଉପରେ ପକେଇ ହେବା। ତାପରେ କିଛି ବି ଭିଡ଼ିଓ ଯଦି ଯେନ୍ ମାନେ ବନଉଛନ୍, ରଖିକି ତାର ଉପରେ ଭିଡ଼ିଓ ବି ବନେଇ ପାରବେ। ଟେରାକୋଟା ସମ୍ବଲପୁରୀର ଡିଜାଇନ୍ ଅଛେ, ଦେଖୁନ୍, ବହୁତ ସୁନ୍ଦର ଲାଗୁଛେ ଏଇଟା। ଦୁଇଟା ସେଟ୍ ଆସୁଛେ ଏଇଟା, ଦୁଇଟା, ଗୁଟେ ତଲେ ଏଇଟା ମୁଇଁ ପକେଇଛେଁ। ବହୁତ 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 ସୁନ୍ଦର ଲାଗଲା ଏଇଟା। ସବୁଥିରୁ ତ ବେଷ୍ଟ ମତେ ଏଇଟା ଲାଗଲା। ଇମାନେ ତ ଖୁସ୍ ହେଇଯିବେ। ମୁଇଁ ମଙ୍ଗଳବାର ଦିନ ଯେନ୍ ଅଖଣ୍ଡ ଜଲାସି, ଏଇଟା ଜଲାମି। ବହୁତ ସୁନ୍ଦର ଲାଗୁଛେ ପୁରା ଏଇଟା। ଏନ୍ତା ଡରବା, ଏଇଟା ଲାଗି ଲୁହା ନି ସେ, ଏଇଟା ସେ ଯେନ୍ ଆଲୁମିନିୟମ ଟାଇପ୍‌ର ଏଇଟା ହେଇଛେ, ଡରବାର କିଛି ବି ନାଇନ, ଆରୁ କାଗଜର ବିଲକୁଲ ବି ନାଇଁ ଭାବବେ ଏଇଟା। କେନ୍ତା ଲାଗୁଛେ ଯେ କହେବେ। ମସ୍ତ ଲାଗଲା, ମତେ ତ ବହୁତ ଭଲ୍ ଲାଗଲା। ଏବେ ଏଇଟା ବାଜିଲାନ, କେତେ ବାଜିଲାନ? ଏବେ 6 ପାଖାପାଖି ହେବା। ଆମେ ଗୁଟେ ଜାଗାକେ ଯାଉଛୁଁ, ଆଉ ବାର୍ଥଡେ ସେଲିବ୍ରେଟ୍ ବେଲେ ହେନ୍ତା କିଛି ବି ନିସେ, ବେଲେ ନାନୀ, ମୁଇଁ ଆଉ ମାମୁନ୍ କରି ଯାଉଛୁଁ ମୀନା ବଜାର। ମୀନା ବଜାର ଚାଲୁନ୍, କାହିଁ ଯାଉଛେଁ ମୁଇଁ ଆପଣମାନଙ୍କୁ କହେମି। ଆଉ ବହୁତ, କାଣା କି ବାର୍ଥଡେ ଏଇଥର ନିକେ ଗୁଟେ କିଛି ସ୍ପେଶାଲ୍ କରବାର ମୋର ବହୁତ ମନ୍ ଥିଲା। ବେଲେ ମୁଇଁ କେନ୍ ଆଶ୍ରମ ନିକେ ଯାଇକରି ବାର୍ଥଡେ ମନାବାର ମନ୍ ଥିଲା ଯେ ନିକେ ଏଇଥର ହେଇ ନି ପାରଲା। ବେଲେ ମୁଇଁ କାଣା ଭାବୁଥିଲି, ସିଲଭର ବଟନ୍ ଆସିଯାଇଥିଲା ନ, ସିପିଂ ଆଡ୍ରେସ୍ ଭୁଲ ଇସା ଦେଇଦେଲା। ବେଲେ ମୋର୍ ନାଁ ନିକେ ରଶ୍ମି ଆଚାର୍ଯ୍ୟ, ରାଜେଶ୍ୱରୀ ଆଚାର୍ଯ୍ୟ ଦୁଇଟା ଅଛି, ହେଲା। ମୁଇଁ ସେଟା ହିଷ୍ଟ୍ରି କହେମି ଆପଣମାନଙ୍କୁ ଦିନେ ଫୁରସତରେ। ଆଉ ସେଥିର୍ଲାଗି ବୋଲିକିରି ନିକେ ସିଲଭର ବଟନ୍ ଆସିକରି ବି ପୁରା ସେଟା ରିଟର୍ନ ହେଇଗଲା। ବେଲେ ମନ୍ ଟିକେ ଦୁଃଖ ଅଛେ, ସେଥିର୍ଲାଗି ଇଚ୍ଛା ନି ଲାଗବାର୍। ଭଗବାନ ଫେର୍ ଯେଭେ କରବେ ବେଲେ ଫେର୍ ଘାଏ କର୍ମା ସେଟା। ଆଉ ଚାଲୁ। ବାବୁ ବାପା କେ ଆନିଥିଲା କେ ଖେଲିଥିତା। ବାବୁ ବାପା କେ। ଅଟକେଇ ଦେମା ଏଇନା। ଆଜି ଇଟା ଆମେ ଆସିଛୁଁ ବାଟିକା ଗାର୍ଡେନ। ତ ଇହାଦେ ଇନେ ଆମେ ବସିଛୁଁ ଆଉ ନିକେ ଖାନା ପିନା କରବାର୍ ଲାଗି କିଛି ବି ଇଚ୍ଛା କାଇଁ ଲାଗବାର୍ ବୋଇଲେ ନାନୀ ଇଟା ଚାଟ୍ ଖାଉଥିଲେ, ପାପଡ଼ି ଚାଟ୍, ଆଉ ହେଟା ପାଓ ଭାଜି ବୋଇଲେ କୋଲ୍ଡ କଫି, ହେଟା ମାନେ ସବୁ ପିଆ ପୁଇ କଲୁଁ। ଆଉ ପୁରା 3 ବଜେ ଆମେ ଖାଇଛୁଁ ମାଂସ ଭାତ, ଖାଇଲା କେ ଭୋକ୍ କରବାକେ ଆଉ ଭିତରକେ ନି ଯାଇନ, ବାଟୁ ବାଟୁ ଏକା ଆମେ ହେଟା ପଲେଇ ଆସ୍ଲୁ। କେକ୍ ବି ନି କାଟି, ମନ୍ ଯେତେବେଲେ ଭଲ୍ ନି ଥାଏ, କେକ୍ କାଣା, କେକ୍ କାଟବାର୍ ଲାଗି ଇଚ୍ଛା ଏକା ନି ଲାଗଲା। ବେଲେ ଏଇଟା ବୁଲି ବୁଲା କରି ଏଇଟା ପଲେଇ ଆସ୍ଲୁ। ଆଇସ୍କ୍ରିମ୍ ଦେଖିକରି କେନ୍ତା ଖୁସ୍ ଦେଖୁନ୍। ଆଉ ନିକେ ଇ ବାଟିକା ଏମାନଙ୍କର ଯେନ୍ ବେକରୀ ଗାର୍ଡେନ୍ ଅଛେ, ବେଲେ ନୂଆ ଆଇସ୍କ୍ରିମ୍ ମେସିନ୍ଟେ ଅନା ହେଇଛେ, ଆଉ ଏତେ ଟେଷ୍ଟି, ମାତ୍ର 25 ଟଙ୍କାରେ ପୁରାପୁରି ଡାଇରେକ୍ଟ ଆଇସ୍କ୍ରିମ୍ ବନେଇକରି ଦଉଛନ୍ ଦେଖୁନ୍, ଆଉ ମସ୍ତ ଟେଷ୍ଟି ଲାଗୁଥିଲା ପୁରାପୁରି। ଆପଣମାନେ ବି ଆସୁନ୍ ବାଟିକା ଗାର୍ଡେନ୍ ଯେନ୍ ବେକରୀ ଅଛେ, ଏଟା ମାତ୍ର 25 ଟଙ୍କାରେ ଆଇସ୍କ୍ରିମ୍ ମିଲିଯିବା, ଆଉ ଚକୋଲେଟ୍ ଫ୍ଲେଭର 30, ମ୍ୟାଙ୍ଗୋ ଫ୍ଲେଭର, ସବୁ ଫ୍ଲେଭର ପାଇଯିବେ, ପୁରା ବହୁତ ଟେଷ୍ଟି। ଆଉ ଆମେ ବି ଖାଇଲୁ ଏଇଟା, ମସ୍ତ ଲାଗୁଥିଲା, ବହୁତ ଟେଷ୍ଟି ଲାଗୁଥିଲା। ତାପରେ ଏଇଟା କୋଲ୍ଡ କଫି ପିଇଲୁ, ତାପରେ ଏଇଟା ଆଇସ୍କ୍ରିମ୍, ଆଉ ନାନୀ ଚାଟ୍ ଖାଇଲେ, ମୁଇଁ ଆଉ କିଛି ନି ଖାଇନୁ। ପାଓ ଭାଜି ଭଣ୍ଡା ମାନେ ସବୁ ପ୍ୟାକ୍ କରି କରି ଇସାର ଲାଗି ନେଇକରି ଯାଉଛୁଁ। ତ ଏଇଟା ଆସ୍ଲୁ, ବୁଲାବୁଲି ଟିକେ କଲୁ ଆଉ ଯାଉଛୁଁ। ଏଇଟା ନାନୀ, ଦୁହି ନାନୀ ସାଙ୍ଗେ ଆସିଥିଲି। ତ ଚାଲୁନ୍, କେନ୍ତା ଲାଗଲା ଭିଡ଼ିଓ ଯେ କହେବେ। ଭଲ୍ ଲାଗଲେ ଲାଇକ୍, ସେୟାର, ଯେନ୍ ମାନେ ଚ୍ୟାନେଲ୍ରେ ନୂଆ ଅଛନ୍ ସବସ୍କ୍ରାଇବ୍ କରିଦେବେ। ତ ଚାଲୁନ୍ ଫିର୍ ସମସ୍ତଙ୍କୁ ବାଏ ବାଏ, ଗୁଡ୍ ନାଇଟ୍।